ଜୁହାର, ଜୟ ମା ସମଲେଇ। ମୁଇଁ ମାନସୀ ଆପଣମାନଙ୍କୁ ଶ୍ରୀମି କିଚେନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଦେଖୁନ୍, ଆଜ୍ ଆମେ ରାନ୍ଧମା ହେଣ୍ଡୁଆ ପାତଲ୍‌ଘଟା। ହେଣ୍ଡୁଆ ପାତଲ୍‌ଘଟା ତିନ୍ କାଣା କାଣା ଲାଗ୍‌ବା, ଦେଖ, ମୁଇଁ ଦେଖଉଛେଁ ଆପଣମାନଙ୍କୁ। ମୁଇଁ କିନି ଲେସୁନ୍ ନେଇଛେଁ 9 କୁଲ୍, ଆରୁ ହେଣ୍ଡୁଆ ନେଇଛେଁ 1 କପ୍, ଛୋଟ୍ କପ୍‌ରେ, ଆର୍ ମିର୍ଚା ନେଇଛେଁ ଦୁଇଟା, କାଟି ଦେଇଛେଁ ଦେଖୁନ୍, ଆର୍ ପାତଲ୍‌ଘଟା ନେଇଛେଁ ଦୁଇଟା। ଚାଲ, ଆମେ ପହେଲା କଢ଼େଇ ବସେଇକେ ତେଲ୍‌କେ ଗରମ୍ କରିଦେମା। ଦେଖ, ତେଲ୍ ଦେଇ ଦେଇଛେଁ ମୁଇଁ 2 ଚାମଚ, 3-4 ଚାମଚ ଦେଲେ ବି ହେସି, ମୁଇଁ କିନି ବଡ଼୍ ଚାମଚ ବେଲେ କିନି 2 ଚାମଚ ଦେଇଛେଁ। ତେଲ୍ ଗରମ୍ ହେଇଗଲାନ, ଇହାନେ ସୁର୍ଷୋ ଦେଇଦେମା। ସୁର୍ଷୋ ଦେଇଦେଲେ ଦେଖ, ସୁର୍ଷୋ ଫୁଟୁଛେ, ଲେସୁନ୍‌କେ ଦେଇଦେମା ଚାଲ। ଲେସୁନ୍ ରେଡ୍ କଲର୍ ହେବାର୍ ତକ୍ ବୁନ୍ଦେ ଛାଡ଼ିଦେମା। ଦେଖ, ହୋଇ ଆସ୍ଲାନ ରେଡ୍ କଲର୍। ଦେଖ, ହେଇଗଲାନ ରେଡ୍ କଲର୍। ଚାଲ, ତାପରେ ଆମେ ହେଣ୍ଡୁଆ ଆର୍ ମିର୍ଚାକେ ଦେଇଦେମା। ହେଣ୍ଡୁଆ କିନି ଘରେ ବନାଲାଟା, ସେଥିର୍ ଲାଗି କିନି ମୁଇଁ ନାଇଁ ଧୁଇ, ହେଲେ କିନି ବେଲ୍ ଥିସି, ଯଦି ବାହାରୁ ଘିନି କରି ଆନିଥିବେ ବେଲେ କିନି ସଫା ପାନି କିନି ଧୁଇଦେବେ, ନହେଲେ ବେଲ୍ ପୁରା ସକ୍ କରିଥିସି। ଚାଲ, ଭାଜି ଦେମା ରେଡ୍ କଲର୍ ହେବା ତକ୍। ଭାଜୁଥିବ, ନାହେଲେ କିନି ତଲି ଲାଗିଯିବା, ପୁଡ଼ିଯିବା। ରେଡ୍ କଲର୍ ହେବା ତକ୍ ଭାଜି ଦେବ। ଦେଖୁନ୍, ରେଡ୍ କଲର୍ ହେଇ ଆସ୍ଲାନ। କହର୍ ବି ଆସ୍ଲାନ। ଚାଲ, ପାତଲ୍‌ଘଟାକେ ଦେଇଦେମା। ପାତଲ୍‌ଘଟା ଦେଇଦେଲା ପରେ ନୁନ୍ ଦେଇଦେମା, ପାଏନ୍ ବାହାରି ଆସ୍ବା। ମୁଇଁ ଏତେ ଅଧା ଚାମଚରୁ କମ୍ ଦେମି। ଚାଲ, ଏଥିନ୍ ପାଏନ୍ ଦେଇଦେମା, ସିଝିଯିବା ପାତଲ୍‌ଘଟା, ଢାପିଦେମା। ଦେଖ, ମୁଇଁ 1 କପ୍ ପାଏନ୍ ଦେଇଥିଲି, ଏଇଟା ଦେଖ, ପୁରା ହେଇଗଲାନ ଆମର୍ ହେଣ୍ଡୁଆ ପାତଲ୍‌ଘଟା, ଶୁଖିଗଲାନ ପାଏନ୍। ଚାଲ, ଏଟା ଗୁଟେ ପ୍ଲେଟ୍‌ରେ ଥୋଇଦେମା, ଦେଖାମି। ଦେଖ, ହେଇଗଲା ଆମର୍ ହେଣ୍ଡୁଆ ପାତଲ୍‌ଘଟା। ଯାନି ଗରମ ଗରମ ଭାତରେ ଖାଇବେ, ପୁରା ବହୁତ ଭଲ୍ ଲାଗ୍ସି। ବାସି ଭାତରେ ଖାଇଲେ ବି ଭଲ୍ ଲାଗ୍ସି। ଥରେ ଏନ୍ତା କରି ବନେଇ ଦେଖିବେ ଆର୍ କହେବେ କମେଣ୍ଟରେ କେନ୍ତା ଲାଗଲା ଏ ମୋର୍ ରେସିପିଟା। ଯେନେ ଭୁଲ୍ ଥିଲେ ବି କହେବେ। ଠିକ୍ ଅଛେ, ମୁଇଁ ରଖୁଛେଁ। ଟାଟା, ଜୁହାର।